ହେଲୋ ଦୋସ୍ତ, ମୋର ରଚକ ବ୍ଲଗ୍‌କେ ସ୍ୱାଗତ କରୁଛେଁ। ମୁଇଁ ଭିଡିଓ ବନାବି ଆର୍ ତମେ ନାଇଁ ଦେଖବ, ଇଟା ତ ହେଇ ନି ପାରେ। ଚାଲ ଫାଷ୍ଟରୁ ଦେଖମା ନା। ସକାଲ ସକାଲରୁ ବାସି ମାଙ୍ଗଲି ଆର୍ ଦେଖି ପାରୁଥିବେ ଯେନ୍ ଭାସେ ମୁଇଁ ବାସିକେ କୁଟି ଦଉଛେଁ ରେ ଭାଇ, ନି କହ, ଯେନ୍ ଭାସେ ବାସିକେ କୁଟି ଦଉଛେଁ ଆରୁ ତ ଭଲ୍ ଲାଗୁଛେ। ଆର୍ ଦେଖୁଛି ଗବା ବି ଖେଇ ଦଉଛେ, ଆମର୍ ଖଲି ବି ଇଆଡ଼କେ ଖାଉଛେ, କେନ୍ତାକେ ଧାନ କାଟି ଯିବା ହୋ। ମତେ କେନ୍ତି ଯିବା ବୋଲଛ କେଁ? ନାଇଁ ହୋ, ଆଜି ମତେ ଯିବା ସେ ଛେଲ୍ ଚରି। ଚାଲ ଦେଖୁଥିବ ଆମର୍ ଗାଁରୁ କେନ୍ତା ପାର୍ ହଉଛେଁ ଦେଖୁଥିବ ତ। ଫାଇନାଲି ମୁଇଁ ବାଟ୍‌କେ ପଲେଇ ଆଇଲି। ଫାଇନାଲି ମୁଇଁ ପହଞ୍ଚି ଗଲି ଆମର୍ ଛେଲ୍ ଗୁହାଲ୍‌କେ, ଯେନ୍ଟାକି ଛେଲ୍ ମାନେ ରଖା ହେଇଛେ ଯେ। ଫାଇନାଲି ଦେଖି ପାରୁଥିବେ ଇଟା ଆମର୍ ଛେଲ୍ ମାନେ କେନ୍ତା ଭଟାତେ ବାନ୍ଧା ହେଇଛେ, ଭିତରେ ବି ବାନ୍ଧା ହେଇଛେ। ଚାଲ ଖୋଲମା ଏଟାକେ। ଦେଖି ପାରୁଥିବେ ଯେନ୍ ପାସେ ଛେଲ୍ ମାନେ ଅଛେ ଯେ ଦେଖୁଛ ତ, ଯେନ୍ ପାସେ ଛେଲ୍ ମାନେ ବି ଯିବାକେ ମରି ପଉଛ ଯେ ନି କହ ଭାଇ। ଦେଖୁଛ ତ ଥିର୍ ମାନେ ପିଇବାର୍ ଲୋକ୍ ମାନେ ଥିର୍ ପିଉଛତ୍, ଆର୍ ଯେନ୍ ପାସେ ଛେଲ୍ ମାନେ ବି ବାହାରୁଛତ୍, ତ ଯେନ୍ ପାସେ ଛେଲ୍ ମାନେ ବି ଯାଉଛତ୍ ଯେ ବାଟେ ନି କହ, ଦେଖୁଛ କୁରୁମ୍ ଛୁଟ୍ ନି ଯାଉଛତ୍। ଫାଇନାଲି ଦେଖି ପାରୁଥିବେ ଛେଲ୍ ମାନେ ବି ଖଉଛତ୍। ଖେଇ ସାରଲା ପରେ ଆର୍ ଫେର୍ ନଉଛୁଁ ଆମେ। ଦେଖି ପାରୁଥିବେ ଆମେ ଜନ୍ଦ୍ରା ଆଠକେ ଆନଲୁ, ଜନ୍ଦ୍ରା ପିଆନୁ 2 କିଲୋ ବୋଇଲେ ଜନ୍ଦ୍ରାକେ ହିଟଉଛେ ଆମର୍ ପିଲା। ଆର୍ ଦେଖି ପାରୁଥିବେ ଛେଲ୍ ମାନେ କେନ୍ତା ଚରୁଛେ, ଖାତାରନାକ୍ ରେ ଭାଇ। ଦେଖ ଯେନ୍ ପାସେ ଛେଲ୍ ମାନେ ଚରୁଛେ ଯେ ନି କହ ଜନ୍ଦ୍ରା ବାରି। ଆର୍ ଫାଇନାଲି ଆମେ ନଉଛୁଁ ଡଙ୍ଗର୍‌କେ। ଦେଖୁଛ ତ ଡଙ୍ଗର୍‌କେ ବାଟେ ବାଟେ ଆମେ ତିନ୍ ଜଣ ଯାଉଛୁ। ଦେଖି ପାରୁଥିବେ ଆମର୍ ଭଞ୍ଜା ଆର୍ ଆମର୍ ପିଲା ଗୁଟେ ଅଛତ୍। ଫାଇନାଲି ଦେଖି ପାରୁଥିବେ ଯେନ୍ ପାସେ ନଉଛୁ ଯେ ନି କହ। ଫାଇନାଲି 12 ବାଜେ ଲାଗେ, ଶୋଷ ଶୁଷା କଲା, ପାଏନ୍ ପୁନା ପିଆନ। ଆର୍ ଫାଇନାଲି ଦେଖି ପାରୁଥିବେ ଯେନ୍ ପାସେ ଛେଲ୍ ମାନେ ବି ଶୋଷ କଲା, ଖରା ବି ବହୁତ କରୁଛେ ଯେ ପାଏନ୍ ପୁନା ପିଉଛତ୍। ଏବେ ଯିମା ଚାଲ। ଦେଖି ପାରୁଥିବେ ମୋର୍ ଭଞ୍ଜା ଗୁଟେ ଜେଡ଼େ ବଡ଼ ଗଛ୍ ଗୁଟେ ବହି ନଉଛେ ଯେ ଭାଇ ଖାତାରନାକ୍। ଇଟା ବାହୁବଲି, ଦେଖି ପାରୁଥିବେ ଯେନ୍ ବାହୁବଲି। ଛେଲ୍ ମାନେ ଚରି ସାରଲା ପରେ ଦେଖି ପାରୁଥିବେ ଗତଲେ ବିଶ୍ରାମ ନଉଛତ୍। ଦେଖ ତ ଯେନ୍ ପାସେ ଛେଲ୍ ମାନେ ପୁରା ପେଟ୍ ଭର୍ନି ଖେଲେ ଆର୍ ଛନେ ବିଶ୍ରାମ ନଉଛତ୍। ଫାଇନାଲି ଆମେ ଡଙ୍ଗର୍‌କେ ପଲାଇ ଆନଲୁ। ଦେଖି ପାରୁଥିବେ ଡଙ୍ଗରେ ଯେନ୍ ପାସେ ଡାଲ୍ ମାନେ କତରି କତରି ଖେଇ ଦଉଛତ୍ ଯେ ଭାଇ ନି କହ। ଦେଖୁଛ ତ ଯେନ୍ ପାସେ ଡଙ୍ଗର୍ ଅଛେ, ଡାଲ୍ ପତର୍ କେନ୍ତା ଖାଉଛତ୍ ଦେଖୁଛ ତ ଛେଲ୍ ମାନେ। ଖାଇବା ଛେଲ୍ ମାନେ ଖାଉଛତ୍, ପଲାବା ଛେଲ୍ ମାନେ ପଲାଉଛତ୍। ଦେଖି ପାସେ ଛେଲ୍ ମାନେ ଖାଉଛତ୍ ଆର୍ ଘଞ୍ଚ ଜଙ୍ଗଲରେ ମୁଇଁ ଏକା ଏକା ଖାଲି ସଫର୍ କରୁଛେଁ, ଦେଖି ପାରୁଥିବେ। ଫାଇନାଲି ଆମେ ଆନଲୁ ଆଠକେ, ଯେନ୍ ପାସେ ଆଠରେ ଚରୁଛତ୍ ଯେ ନି କହ ଛେଲ୍ ମାନେ। ଦେଖୁଛ ତ, ଭିଡିଓକେ ଲାଇକ୍ କର, ସେୟାର କର, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଯେନ୍ ପାସେ ଆମେ ଫାଇନାଲି 4-5 ବାଜେ ଲାଗେ କାଠ ଗୁଟେ ବୋହଲୁ ଆରୁ ଘରକେ ଖେଦେଇ ଆନୁଛୁଁ। ଦେଖୁଛ ତ ଯେନ୍ ପାସେ ଖରା ବି କରୁଛେ ଭାଇ, ଆର୍ କାଠ ଗୁଟେକେ ଧରଲି ଆର୍ ମୁଇଁ ଘରକେ ଯାଉଛେଁ। ଯେନ୍ ପାସେ ଫାଇନାଲି ଆମେ ପହଞ୍ଚିଗଲୁ ଘରକେ, ଯେନ୍ଟା କି ହୋ। ଦେଖୁଛ ତ ଢୁକା ଢୁକି ଦେଲି। ଆର୍ ଭିଡିଓକେ ଭଲ୍ ଲାଗଲେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର, କମେଣ୍ଟ କର, ପ୍ଲିଜ୍ ସବସ୍କ୍ରାଇବ୍, ଲାଇକ୍, ସେୟାର।